ଆପଣମାନେ ଥମ୍ବନେଲ୍‌ରେ ଦେଖିଥିବେ ଆଜ୍ଞା, 10,000 ଟଙ୍କା ମିଲବା ବୋଲି ମୁଇଁ ଲେଖିଛେଁ। ସେଟା କାଁଥି ଲାଗି ଲେଖିଛେଁ, ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖଲେ ଏକା ବୁଝି ପାରବେ ଆଜ୍ଞା, ବୁଝଲେ କି ନି? ସେଟା ଦେଖୁନ୍, ମୁଇଁ କାଁଥି ଲାଗି ସେଟା 10,000 ଟଙ୍କା ଲେଖିଛେଁ। ଆପଣମାନେ ମନ ଧ୍ୟାନ ଦେଇକରି ଭିଡ଼ିଓଟା ଦେଖୁଥୁନ୍। ଯଦି ବି ଆପଣମାନେ ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଯେତେବେଲେ ସୁଭଦ୍ରା ଯୋଜନାଟା ବାହାରିଥିଲା ଆଜ୍ଞା, ମା ମାନେ ବହୁତ ହଇରାଣ ହେଇଥିଲେ ପଇସା ପାଇଲା ବେଲକେ। ଯେତେବେଲେ ପହିଲା କିସ୍ତିଟା ପଡ଼ିଥିଲା, ବହୁତ ଲୋକ୍ ହଇରାଣ ହେଇଥିଲେ। କାର୍ ଆଧାର କାର୍ଡ ଇଟା ହେଇନିଥିର୍, କାର୍ ଆଧାର ଲିଙ୍କ୍ ନିଥିର୍, କାର୍ ବ୍ୟାଙ୍କ ପ୍ରୋବ୍ଲେମ୍ ଥିଲା, ଏନ୍ତା ହେଇ ହେଇ କେତେ ପ୍ରୋବ୍ଲେମ୍ ମାନେ ହେଇଛେ ସେ ପହିଲା କିସ୍ତି ପାଇଲା ବେଲକେ ଯେ କହେଲେ ନି ସରେ ତାଲି। ଏବେ ତକ୍ ସେ ପ୍ରୋବ୍ଲେମ୍ ମାନେ ଚାଲିଛେ ତାଲି ଆଜ୍ଞା, ବୁଝଲେ କି ନି? ତାପରେ ଦେଖୁନ୍, ସରକାର କହିଥିଲେ ବର୍ଷକେ 50,000 ଟଙ୍କା ଦେମି ବୋଲି ପହିଲା ପହିଲା କହିଲେ। ତାପରେ କାଣା ହେଇଗଲା, ଯେତେବେଲେ ସବୁ ଲୋକ୍ ଅନଲାଇନଟା କରିଦେଲେ, ସେ ବେଲକେ ଧର ଧର ଛେକ ଛେକ ହେଲା ରେ ବୁଆ। ଦେଖୁନ୍, ମହାନ ମୁସ୍କିଲ୍ କଥା ଗୁଟେ ଇଟା। ଯେତେବେଲେ ଅନଲାଇନ କରିଦେଲେ ଲୋକମାନେ ସବୁ, ସେ ବେଲକେ 5,000-5,000 ଟଙ୍କା ବର୍ଷକେ, 10,000 ଟଙ୍କା ବର୍ଷକେ ମିଲବା ବୋଲି ଘୋଷଣାଟା କରିଦେଲେ। ତାପରେ ଦେଖୁନ୍ ଆଜ୍ଞା, ଭିଡ଼ିଓକେ ବେଶୀ ଲଙ୍ଗ୍ କଲେ ବି ଆପଣମାନକେ ବୋର୍ ଲାଗ୍ବା, ମତେ ବି ଭଲ୍ ନି ଲାଗେନା ବେଶୀ ଲମ୍ବା କରିଦେଲେ। ଇନେ ଏକା ଭିଡ଼ିଓକେ ଷ୍ଟାର୍ଟ କର୍ମା। ଆମର୍ ଯେନ୍ଟା ସୁଭଦ୍ରା ଯୋଜନା 10,000 ଟଙ୍କା ଆପଣମାନକେ ଲେଖିଛେଁ ମୁଇଁ। 10,000 କାହିଁ ଲେଖିଛେଁ ଦେଖୁନ୍, ଏବେ ବର୍ତ୍ତମାନ ମୁଇଁ କଷ୍ଟମର କେୟାରକେ ଫୋନ୍ କରିଥିନି, ସେ ଲୋକମାନେ କଣ କଥା ହେଲେ କାଣା ହେବ ହୋ, ଯେତେ ଟାନ୍ ଯେ ଏ ବୁଆ କହେଲେ ନି ସରେ ନା। ଦେଖୁନ୍, ଆପଣମାନଙ୍କୁ ଫୋନ୍ କନି କଷ୍ଟମର କେୟାରକେ, କଥା ପତି ଜରେ ପାରବା ବୋଲଛନ୍ କେଁ, ସାଙ୍ଗେ ସାଙ୍ଗେ ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର ଦିଅ, ନି କହିପାରୁ କିଛି, କିଛି ନି କହିପାରୁ ବୋଲଛନ୍। ଆର୍ ଟୁନି ଫୁଟୁ ସେ ଲୋକଟା କାଁ ହଉଛେ ଯେ। ତାପରେ ସେ ଲୋକ କଥା ଛାଡୁନ୍, ସେ ଲୋକ କାଣା ବୋଇଲେ ମତେ 3 ନମ୍ବର କିସ୍ତି ନି ପାଇବାର ବେଲେ ଆପଣମାନେ ଏକା ସାଙ୍ଗେ 4 ନମ୍ବର କିସ୍ତି ସାଙ୍ଗେ 10,000 ଟଙ୍କା ପାଇବେ ବୋଲି କହିଲେ। ସେ 4 ନମ୍ବର କିସ୍ତିଟା କେବେ ଆସୁଛେ ଦେଖୁନ୍। 4 ନମ୍ବର କିସ୍ତି ହେଲା ଆମର୍ ଯେ ମାର୍ଚ୍ଚ ମାସର 8 ତାରିଖରେ ମହିଳା ଦିବସରେ ଆପଣମାନେ 4 ନମ୍ବର କିସ୍ତିଟା ପାଇପାରବେ। ଦୀପାବଲି ଯେନ୍ ଆଉ ଗଲା ବର୍ଷ ଦୀପାବଲି ବେଲେ ଦେଲେ, ସେଟା କାଁଥି ଲାଗି ଦେଲେ? ସେ ଲୋକେ ପହିଲା ପହିଲା ଆରମ୍ଭ ହେଇଥିଲା ସେ ସୁଭଦ୍ରା ଯୋଜନା, ସେଥିର୍ ଲାଗି ପହିଲା କିସ୍ତି ଦୀପାବଲି ଦିନ ଦେଇଦେଲେ। ଏଇଟା ଦେଖୁନ୍, ଆପଣମାନେ ଦୀପାବଲି ଦିନେ ନେଇ ପାଇପାରନ୍, ଦୀପାବଲି ଦିନେ ଘୋଷଣା ନାଇଁ କରବା ତାଲି, ମାର୍ଚ୍ଚ ମାସର 8 ତାରିଖ ମହିଳା ଦିବସରେ ଦେମୁ ବୋଲିକିନା ସରକାରଟା କହିଛନ୍। ତାପରେ ଦେଖୁନ୍ ଆଜ୍ଞା, ଆପଣମାନେ କାଣା ହଉଛେ କି, ମହିଳା ଦିବସ ତକ୍ ଯିବା କି ନି ଯାଏ, ଇଟା ଆପଣମାନେ କହି ନି ପାରେ ମୁଇଁ। ଯିବା ବି ବେଲେ ଆଗେ ଇଲେକ୍ସନଟା ହଉଛେ ତ, ସେଥିର୍ ଲାଗି ଆପଣମାନକେ ସରକାର ଆଗନୁ ବି ପଇସାଟା ଦେଇପାରନ୍, ନାଇଁ ହେଲେ ପଛକେ ବି ପଇସାଟା ଦେଇପାରନ୍ ଆଜ୍ଞା। ଏବେ ଇ ସରକାର ଏବେନୁ କରି ଯେନ୍ ପ୍ରକାରର ଇଟା ମାନେ କଲେ ନା ଯେ, ସରକାରକେ ଭୋଟ ଦେବେ କି କାଣା ଦେବେ ଯେ ଆମେ ବୁଝି ନି ପାରଛୁଁ। ଆପଣମାନେ କହୁନ୍, ସରକାର ଭୋଟ ଦେବେ କି ନି ଦଉନ୍ ଯେ? କାଁଯେ ବେଲେ ଆପଣମାନେ ତ ଜାନୁଛନ୍ ଆଜ୍ଞା, ସରକାର ଯେନ୍ ହିସାବେ ଲୋକମାନକେ ପ୍ରୋବ୍ଲେମ୍ ମାନକେ ଫସେଇ ଦଉଛନ୍, ସୁଭଦ୍ରା ଯୋଜନା ଦେମୁ ବୋଲି କହି ଦଉଛନ୍, ତାପରେ ଘରକେ ଘର ଯାଞ୍ଚ ହେବା ବୋଲି କହୁଛନ୍, ଏବେ ତକ୍ ସେ ଯାଞ୍ଚ ନାଇଁ ହେଲା ହୋ ବୁଆ, ଯାଞ୍ଚ ହଉଛେ ଯେ ହଉଛେ ନା, ବୁଝଲେ କି ନି? ଆପଣମାନେ କମେଣ୍ଟରେ ଲେଖୁନ୍, ସରକାରକେ ଭୋଟ ଦେବେ କି ନି ଦଉନ୍ ଯେ? ଆଗକେ ଇଲେକ୍ସନଟା ହଉଛେ, ପଇସାଟା ଆଗରୁ ବି ପଡ଼ିପାରେ, ନି ହେଲେ ପଛକେ ବି ପଇସାଟା ପଡ଼ିପାରେ ଆଜ୍ଞା, ବୁଝଲେ କି ନି? ଯେନ୍ ମାନେ 3 ନମ୍ବର କିସ୍ତି ନି ପାଇବାର୍, 10,000 ଟଙ୍କା 4 ନମ୍ବର କିସ୍ତି ସାଙ୍ଗେ ଆପଣମାନେ ପାଇପାରବେ। ତ ଭିଡ଼ିଓଟା ଥିଲା, ଧନ୍ୟବାଦ।